ନାନୀ ନାନୀ ବୋଲୁଥେ। ନାନୀ। ନାନୀ ଗୋ, ମୁଇଁ ତୋର ଚନ୍ଦ୍ରସେନା ଭାଇ ଗୋ, ଜୁହାର କରୁଛେଁ। ଏ ବୁଆ, ଭଲ ଥା ରେ, ଭଲ ଥା, ବୁଲା ହେଇଥା ରେ। ଆଉ ତୋର ଭନ୍ଦାକେ ଦେଖଲୁ କାଁ? ଦେଖ ତ, ବାଘ ଧଲା ବୋଲଥି ନିଜର ପୁଅ ହେଲେ ବି ଲେ। ଆର୍ କାଣା? ଦେଖ ତ, ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଥୁଇଲା ଖତୁ? ଥୁଇଲା ଖତୁ, ଇଟା ମୁଇଁ ଥୁଇତେ ଥେତା ଥେ ଥୁଇଛେ। ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଦେଖ ତ, ମୁଇଁ ନୁଲୁଥେଁ, ଗାଁ ଥାଲା ନୁନି ନି ପାଉଛେଁ ତୋର। ନାନୀ ଗୋ, ଯଦି ତୁଇ ଜନମ ଜାତ କରିଥିତୁ ଚିଆଁତା ଟିକେ। ଆର୍ ତୋର ବୁଆ ଜନମ କଲିଛେ, ମୁଇଁ ତ ଜନମ ନାଇଁ କରି। କେନ ଗୁଟେ ବେଟି ଆନିଛୁ। ହଏ, ମୁଇଁ ପରେ ବେଟି ଆନିଛେଁ, ଦେଖଲେ, ମୁଇଁ ପରେ ବେଟି ଆନିଛେଁ। କାର ହଗଲାଟା ମୁତଲାଟା କି ଉଗଲାଟା ଗୁଟେ ଧରି ଆଇଛୁ। ହଏ, ହଏ। ଆର୍ ମୋର୍ ପୁଅ ବୋଲୁଛୁ, ଯାହିଁ ଯାଉ ତୋର କାଁ ଯାଉଛେ ଗୋ ନାନୀ? ହେ, ହେ। ଯଦି ତୁଇ ଜନମ କରିଥିତୁ କାନ ଚେଇଥିତା। ତୁଇ କଥା ବୋଲି କଥା କହୁଛୁ କାଁ ଲେ ଆଉ ଇଟା ମତେ? ହାଁ? ତୁଇ କଥା ବୋଲି କଥା କହୁଛୁ କାଁ? ମୋର୍ ଘରକେ ଯାଇଥିଲା ମୋର୍ ଭଞ୍ଜା। ଆଁ? ମାମୁଁ ବୋଲିକିରି ସହି ଦେଲି। ତୋର୍ ଘରକେ ଯାଇଥିଲା? ମୋର୍ ଘରକେ ଯାଇଥିଲା, ମାମୁଁ ବୋଲିକିରି ସହି ଦେଲି ନାନୀ। କାଣା ରେ ଭାଇ କହେମି? ଖାଏଲା ତ ଖାଏଲା, ମୋର୍ ଖାଏଲା ଖୁର୍ଦି ଗୁଟେ ନେଡ଼ ଛାଡ଼ି ଦେଇଛେ। ଥୋ, ଥୋ, ତେନେ କଥା କହୁଛେ ମୋର୍ ଭାଇ ଦେ। ଅଲଗା କାଲ୍ ଖୁଲିଲେ ତ ନାଇଁ ହଗି, ତୋର୍ ଖୁଲିଲେ ହଗିତେ। ଇ ଛୁଆ ପିଲା କାନ ଭଲ୍, ଘୁମୁତ ବି ଭଲ୍। ତୋର୍ ଖୁରି ରାନ୍ ତ ମିଲେ ଟେ ଛାଡ଼ସି, ତୁଇ କେନ୍ତା ହଁ ବୋଲବୁ ଯେ? ଅତପତିଆ କରି ବୁଢ଼ା ମୁନୁଷ ଗୁଟେ ଆର୍ ଛୁଆ ପିଲା ଗୁଟେ ସମାନ ହେବା। ଏ ଦେ ତୋର୍ ପୁଅକେ ପାଏଲୁ ଆର୍ ମନା। ନା ରେ ବାବୁ। ତୁଇ ତେତେ ବେଲୁ ଉଠି ଆସିଛୁ, ମୁଇଁ ତେ ତତେ ଯାଁ ଥାଲା ନୁରୁଛେଁ ଦେଖ ତ। ଆଇ? ଉହଲାମି? ବୁଆ, କେନ୍ଟା ଫେର୍ ଉହଲାମି? ହାର୍ ଉହଲା ରେ ବେଟା। ବୋଇଲେ କେଣେ ସେଟା ପାଏନ୍ ଅଛେ ଯେ ଖୁଲାମି? କେନ୍ଟା? ଓ, ତମର ଇଟା? ଭାର୍ ଉହଲା। ହଁ, ଉହଲା, ଉହଲା। ଉହଲାମି? ହଁ। କେନ୍‌କେ ଆଇଲି ରେ ବାବୁ? ହୋଏ, ହୋଏ। ହଁ, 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 ହଁ। ଯାହା ବି ହଉ। ଯେ ସବୁ ଭଲ୍ ଭଲ୍? ସବୁ ଭଲ ଭଲ। ବନେ ବନେ? ବନେ ବନେ। ଘର ଦୁଆର କେନ୍ତା? ଏ ବୁଆ, ଯେତେବେଲେ ଦେଖଲେ ଖାଲି ଭଲ ଭଲ। ସମିଆ ହେଇଛେ କାଣା? ସମିଆ ହେଇଛେ, ସକାଲ ପାଇଛେ। ସକାଲ ପାଇଛେ। ପହ ପହ ହେଇ ଆସଲାନ। ପହ ପହ। ଇ ସମିଆକେ ଦରକାର କାଣା ରେ ବାବୁ? ପିଲା। ହଁ? ପରଭାତି। ଚୁପ୍, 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 ଚୁପ୍। ତୋର ବୁଆର ମଦ ଭାଟି। କେନ୍ ମଦ ଭାଟି ରେ? ମଦ ଭାଟି ବୋଲଛୁ? କାଣା କହିଲୁ? ମଦ ଭାଟି ନାଇଁ ବାବୁ। ତୁଇ କେନେ ତେଲ୍ ଦେସୁ? ନାକେ। ହେତୁ ଲାଗି ନି ଶୁନବାର୍। ଯେ ପରଭାତି, ପରଭାତି। ପରଭାତି ବୋଲୁଛୁ? ହଁ। ଏ ବା ଗାଉଥିଲି। ଯେତେବେଲେ ତୋର ବୁଆ ମୁଇଁ ସାଙ୍ଗ ହେଇଥିଲୁ ଗୋ, ହେ ଟାଇମ୍‌କେ ଗାଉଥିଲି ରେ ବାବୁ। ଓ ବୋଲେ ମୋର୍ ବୁଆ ତୁଇ? ନାଇଁ ବୋ, ତୋର ବାର ସାଙ୍ଗେ ଯେତେବେଲେ ଗୁଟେ ସାଙ୍ଗେ ସାଙ୍ଗ ହେଇଥିଲୁ, ହେ ସମୟକେ ତୁଇ ତ ସାନଟେ ଥିଲୁ। ଆଚ୍ଛା, ଆଚ୍ଛା, ତୁ କହୁଛୁ, ଗାଏମା, ତୋର ଟେକ୍ସୁ ଟିକେ ଧର। କାଣା? ଟେକ୍ସୁ। ତୋର ସାନଟାକେ ଧର ବୋଲଛେ। ମା ଯଶୋଦା ଏଇ ଟାଇମ୍‌କେ ଉଠଉଥିଲେ କୃଷ୍ଣଙ୍କୁ, କିପରି ଭାବରେ ଉଠଉଥିଲେ? ଶ୍ରୀ ହରି ହରି ତଂ ସର୍ବଭୂତଂ ମାୟା ପ୍ରକଟିତଂ ବିରଚିତଂ କୃପା ପାଷାଣୋଦ୍ଧାରିତଂ ନମାମି ଶଙ୍ଖ ଚକ୍ର ଗଦା ପଦ୍ମଂ ହେ ବୈକୁଣ୍ଠ ବିହାରୀ ନମଃ। ଆଚ୍ଛା, ଆଚ୍ଛା, ଆଚ୍ଛା। କିପରି ଭାବରେ ଉଠଉଥିଲେ? ନିଦ୍ରାରୁ ଉଠ ହେ ଗୋବିନ୍ଦ, ଯଶୋମତୀ ଡାକନ୍ତି, ଯଶୋମତୀ ଡାକନ୍ତି। କାକ କୋକିଳ ରାବ ଦେଲେଣି ବା ନିଶି ହେଲା ପାହାନ୍ତି। ସଙ୍ଗେ ବ୍ରଜସୁତ ଅଇଲେ, ରଖିଯିବା ଗୋଧନ, ରଖିଯିବା ଗୋଧନ। ସର ଲବଣୀଭୂତ ଦେବୀ ରେ, ଉଠ, ଉଠ ମୋ ଧନ। ପଙ୍କଜ ମୁଖ ତୋ ପଖାଳ, ଘେନି ସୁବାସ ପାଣି, ଘେନି ସୁବାସ ପାଣି। ପିନ୍ଧାଇବି ଝିନ ପତନି ବା କେଶେ ବାନ୍ଧିବି ବେଣୀ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। ରଘୁ ଅରକ୍ଷିତ ଭଣିଲେ କୃଷ୍ଣ ପାଦେ ଶରଣ। ଏହିପରି ଭାବରେ ଭକ୍ତି ଲାଗୁଥାଉ ବଲ ନନ୍ଦ ଗୋପାଳ। ଏଇ ଗ୍ରାମବାସୀର ମଙ୍ଗଳ ହେଉ ବଲ ନନ୍ଦ ଗୋପାଳ। ହରି ବୋଲ। ଦର୍ଶକ ଦର୍ଶିକା, ଆବାଲ୍ୟ ବୃଦ୍ଧ ବନିତା ସମସ୍ତଙ୍କର କଲ୍ୟାଣ ଅସ୍ତୁ ହେଉ ବଲ ନନ୍ଦ ଗୋପାଳ। ହରି ବୋଲ। ଆମର ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ତାଙ୍କର ବି ସବୁବେଲେ ମନସ୍କାମନା ପୂର୍ଣ୍ଣ ହେଉ। ଏହିପରି ୟୁଟ୍ୟୁବ ଆଗେଇ ଆଗେଇ ଚାଲୁ ବଲ ନନ୍ଦ ଗୋପାଳ। ଯେତ୍କି ବି ୟୁଟ୍ୟୁବ ଅଛେ, ସବକଟା ଆଗକେ ଆଗକେ ଦୌଡ଼ୁ ବଲ। ଆନନ୍ଦ ଗୋପାଳ ହରି ବୋଲ। ବୋଲ। ଏ ବାବୁ, ଘରକେ ଯିମା। ଯିମା। ଚାଲ ଯିମା। ଯିମା। ଚାଲ ଧର ଧରଟା। ହେ ବୁଆ ଖନ୍ଦେ ମୋର ଗୁରସ ଭାର। ଇଟା ଟ୍ୟୁନିଂ କହବା ମାଷ୍ଟରେ। ହଁ। ଇଟା ଟ୍ୟୁନିଂ। ଇଟା ହେଉଛେ ଲଟକନା କ୍ୟାସେଟର ଆହା ମୋର ଗୁଭା ମନ୍ଦାର ସୁର। ଇଟା ସୁଶୀଲ ମିଶ୍ରର ଚ୍ୟାଲେଞ୍ଜ ଆଏ। କାଣା, କାଣା? ଇ ଗୁଭା ମନ୍ଦାର ସୁର ପଡ଼ବା। ଆହା ମୋର ଗୁଭା ମନ୍ଦାର ଟ୍ୟୁନିଂ କହବା। ହଁ, ଚୁବା। ଏ ଖନ୍ଦେ ମୋର ଗୁରସ ଭାର। ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ଇ ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ନା ଗୋ ମାମୁଁ। ଏ ଭାଞ୍ଜି। ମୁଇଁ ତ ଏନ୍ରା ମାଇକିନା ରେ, ମତେ ଭାଞ୍ଜି କେନ୍ତା ବୋଲସୁ? ଏନ୍ରା ମାଇକିନା ବୋଲଛ? ହଁ। ଏନ୍ରା ମାଇକିନା କାଁ ବୋଲେ, ମେ ଭାଞ୍ଜି ନି ବୋଲେ, ମାମୁଁ ବୋଲେ। ନାଇଁ, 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 ନାଇଁ। ତତେ ତ ବାଣୀ ମାମୁଁ ବୋଲସି। ହଁ। ରାଧା ବି ମାମୁଁ ବୋଲସି। ହଁ। ଯଦି ରାଧା ମାମୁଁ ବୋଲା, ମୁଇଁ ମଉଲା ଶ୍ୱଶୁର ନାଇଁ ବୋଲେ କାଁ ହେବ? ମଉଲା ଶ୍ୱଶୁର କେନ୍ତାର ବୋଲସି? ଏ ସତ୍ୟ ମନୁ ରୁଷି ଥିଲି ରେ, ତ୍ରେତା ଯୁଗେ ହନୁ ବୋଲାଇ। ସତ୍ୟ ମନୁ ରୁଷି ଥିଲି ମୁଇଁ, ତ୍ରେତା ଯୁଗେ ହନୁ ବୋଲାଇ। ଏ ଦେଖ ମା ଜଟିଲା ମୋର ବହେନ କୁଟିଲା, ମା ଜଟିଲା ମୋର ବହେନ କୁଟିଲା, ଚନ୍ଦ୍ରସେନା ନାମ ମୋର ରେ ରୁହା ବସା ଦୁଷ୍ଟର। ଗାଏ ଦାମୁର ଚରାବାର କବାର ରେ ରୁହା ବସା ଦୁଷ୍ଟର। ସାଉତେ, ଦୁଃଖର କଥାଟେ ହୋ। କାଁ ଦୁଃଖ ପଡୁଛେ? କାଁ ଦୁଃଖ ପଡୁଛେ ବୋଲଛୁ? କାଁ ଦୁଃଖ ପଡୁଛେ? ଗୁଟେ କଥାରେ ବାବୁ, ହେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। କାଁ ହେଲା, କାଁ ହେଲା? ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। ଜୁହାର ମା ତତେ। କାଁ ହେଲା ଯେ? ରୋଜା ରଖିଥିବୁ ମତେ। ନାଇଁ, ନାଇଁ, ତତେ କାଁ ଅସୁବିଧା ହେଲା? ନାଇଁ, ଟିକେ ଯାକ, କେରେ ହୋ। ହେନ୍ତା ନାଇଁ ରେ ବାବୁ। ଅତି ବଡ଼ି ଜଗନ୍ନାଥ ଦାସ ଓଡ଼ିଆ ଭାଗବତରେ ପଦ ଲେଖି ଦେଇଛନ୍। କାଣା ଲେଖିଛନ୍ ଜାନିଛୁ? ମାତା ପିତାଙ୍କ ଯୁକ୍ତ କାଳେ ଗୋବିନ୍ଦ, ବିହି ଜାଳିଛି କପାଳେ ଗୋବିନ୍ଦ। କେ ତାହା ଅନ୍ୟଥା କରିବ ମନରେ, ବ୍ରହ୍ମା ଶଙ୍କର ବାସୁଦେବ ହରି ବୋଲ। ମାତା ପିତାଙ୍କ ଯୁକ୍ତ ସମୟରେ ବିଧାତା ଯେନ୍ଟା ଭାଲ ପଟଲେ ଲେଖି ଦେଇଛନ୍, ହେଟା ଆନ୍ କରବା ଲାଗି କିଏ ଅଛେ କାଁ ରେ ବାବୁ? ହେଥିର୍ ଲାଗି ମୁଇଁ ଆଘେ ନାଇଁ କି ପଛେ ନାଇଁ, ଥଲେ ନାଇଁ କି କୁଲେ ନାଇଁ, ମୁଇଁ ମାଝି ନାଇଁ କି ଏର୍ରା ନାଇଁ। ମାଝି ନାଇଁ କି ଏର୍ରା ନାଇଁ। ମୋର ଖାତା ନାଇଁ କି ଡଟ ନାଇଁ। ହେ ଭଗବାନ। କୁଛୁ କୁଛୁ ନାଇଁ ନବ। କୁଛୁ ନାଇଁ, ଖାତା ନାଇଁ। କେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି। ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି। ଫଲସା ଫୁଲେ କାନନ କହର, ଫଲସା ଫୁଲେ କାନନ କହର, ଆସି ଯାଇ ଅଥା ଚିଠାରେ ରସିକର ବିଚାର। ଫୁଲରୁ ସେ କଲା ଭମରରେ ରସିକର ବିଚାର। ଫୁଲରୁ ସେ କଲା ଭମରରେ ରସିକର ବିଚାର। ନାଇଁ, ନାଇଁ, ଗୋଗୋଷ୍ଠରୁ ଚନ୍ଦ୍ରସେନା ଅଇଲା। ରାଧା ରାଧା ବୋଲି ସେ ଡାକିଲା। ଜଳା ମୁହାଁ ବାଟେ ଦେଲା ନାଇଁ। ଆର୍ ନଣନ୍ଦ ଭାଉଜ ଏକାନ୍ତ ହୋଇ ଯେ ମଧ୍ୟରେ ଏକ ପୁରୁଷ। ଆରେ ମଧ୍ୟରେ ଏକ ପୁରୁଷ। ବାବୁ ସାରି ଦେଲା ରେ ଶ୍ୱଶୁରଟା। ସାଉତେ, ହେଟା ତ ହେଲା ଆମର ବାଣୀ, ହେଟା ହେଲା ରାଧା। ହେ ମଝାନେ ଗୁଟେ ହେଟା କିଏ? ନାଇଁ, ନାଇଁ, ଦେଖି ଚନ୍ଦ୍ରସେନା ବୁଦ୍ଧି କଲା ବଣା, ଚନ୍ଦ୍ରସେନା, ଚନ୍ଦ୍ରସେନା ଯେ। ବୋଲେ ରାଧା ମୋର ଗଲା ନାଶ ଚନ୍ଦ୍ରସେନା ଯେ। ନାଇଁ, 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 ନାଇଁ। ଇନା ଗୁଟେ ଚକ୍କର ଚଲାଲେନ ମୋର୍ ଘରେ। ଚକ୍କର ଚଲାଲେନ, ଗୁଟେ ଚକ୍କର ଚଲେଇଛନ୍। ଛାଡ଼େ ନାଇଁ। କେଞ୍ଚି ଦେମି ବେଟାକେ ଆଇଛୁ। ଆନବୋ, ଏ କାହୁଁ ଲମ୍ପଟ ପୁରୁଷ ଅଇଲା, ଭଉଣୀକୁ ମୋର ବିନାଶ କଲା। ନିର୍ଭୟ ଚିତ୍ତରେ ଅଛଇ ଶୋଇ, ଏତେ ବୋଲି କେନ୍ଦୁ ବାଡ଼ି ଉଞ୍ଚାଇ। ଏ ବୁଆ କବାଟ ଫେରି ବସିଲା। ଏ ବୁଆ ଗୋ। ଦେଖ ହୋ ଆଜ୍ଞା ମାନେ, ମୋର୍ ଘର୍ ତ ଭଙ୍ଗା କରି ଦେଇଛେ ରେ ବୁଆ। ଶୁନ୍ ତ ବୋ, ତିନଟା ଇଟା ହିଟେଇ ଦେଇଛେ ଶଳା ସିନ୍ଧିପୁର ଚୋର୍, ସିନ୍ଧି ପୁଡ଼ିଛେ। ଏକ ପ୍ରହାରକେ ତିନିଙ୍କର ପ୍ରାଣ, ଭାଇ ଧନ। ଏକ ପ୍ରହାରକେ ତିନିଙ୍କର ପ୍ରାଣ, ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ହଏ ହୋ। ମାମୁଁ। ଆହୋ ମାମୁଁ। ଏ, କେନ୍ ଶଳା ରେ? କେନ୍ ଶଳା ମାମୁଁ ବଏଲା ଏଇଟା? ଏ! କିଏ ତୁରେ ନରାଧମ ପାପିଷ୍ଠ ପାମର, କିଏ ତୁରେ ନରାଧମ ପାପିଷ୍ଠ ପାମର, ଜାଣି ଜାଣି ପଶିଅଛୁ ମୋହର ମନ୍ଦିର, ପ୍ରାଣ ଥିଲେ ଆସ ରେ, ପ୍ରାଣ ଥିଲେ ଆସ ରେ, ଫେରି ଯା, ଫେରି ଯା ନିଜ ବାସରେ। ମହାମନ୍ତ୍ରୀ, ଅତି ଶୀଘ୍ର ପାଣି ଗଣେ ଆଣ, ଝାଡ଼ା ଯିବି। ଝାଡ଼ା ଯିବ? ୟେସ୍। ମୁଇଁ ତାର ସରିଆ ଝାଡ଼ା ଯିମି ବୋଇଲା ବେଲକେ ତମେ ଫେର ଝାଡ଼ା ଯିମି। ଇ କେନକେ ଝାଡ଼ା ଯାତୁ ରେ? ଡରି ମରସି। ନିନି, ଏ ବହେନ। କୁଟିଲା। ଏ ବହେନ। ତମ ନିନି ନା ସେଟା ହଉଛେ। କଣ ହଉଛେ? ପେଟ ହଉଛେ। ନାଇଁ ହେତା। ତୋର କାଁ ବୁଆର ଗଲା ହେଲା ଯେ? ଏ ବହେନ ସୁରୁ ନନି। ନିନି। ଏ ବହେନ କୁଟିଲା। ଇମା ମାମୁଁ ଗା। ମା, କିଏ ଗୋ ଆସିଛେ? ଆର୍ କିଏ ଆବା, ତୋର ବାବା। ମା। ଠିକ୍ କହିଲୁ। ତୋର ବାବା ଆଇଛେ। ମୋର୍ ବାବା କେନ୍ ରାସ୍ତା କିଏ? ଏ ବହେନ, ମୁଇଁ ତୋର ଦଦା ଆସଲି ନ ଗା। ଇମା, ମୋର୍ ଦଦା ଆସିଛନ୍? ଇମା, କାଲକା ତ ଆସମୁ ବୋଲେ ଆଜ୍ କେନ୍ ଆସଲେ ଗୋ? କାଲି ତ ପୂର୍ବ ଦିଗେ ଶନି ଥିଲା, କେନ୍ତା କରି ଆଜ ଦିନେ ଚାପି ଦିଏ। ହେନ୍ତା କେଁ? ହଏ, ହଏ, ହଏ। ଜାଗୋ ଦାଦା। ଓ, ଅହି ସୁଲକ୍ଷଣୀ ହ ନନୀ। ମରବାର ତକ୍ ବଞ୍ଚିଥା। ଏ ନନୀ, ଆ ତରେ ମା, କଥା ପଦେ କହେମି। ମା ବୋଇଲି ଯେ କାଁଟା ହେଲା? ହଁ, ଏ ପୁତା, ଏ ପୁତା। ବେଟି ମା ପୁତା ତତେ ଅସ୍କଟ ଲାଗ୍ସି? ହେଟା କାଁ ଝିଆରୀ ମାନକୁ, ଭାଞ୍ଜି ମାନକୁ କହେସନ୍? ଏଟା ତ ବହେନ ମାନକୁ, ନାତେନ ମାନକୁ, ଶାଲୀ ମାନକୁ କହେସନ୍ ନା ବୋ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ହ। ବଡ଼ ଭାଇ ଯେନ୍ଟା ବାପା ସମାନ, ମୁଇଁ ତୋର ବଡ଼ ଭାଇ, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ବୋଇଲେ ମୁଇଁ ତୋର ବାପା ସମାନ ନାଇଁ? ହଁ। ବେଡ଼ି ବାପା ନାଇଁ ଥିଲା ବେଲକେ ବାପା ବୋଲବୁ। ଲାଜୁଛି, ଦାଦା ନାଇଁ ବୋଲୁ। ଏ ନନୀ, ଆତା କହେମି, ଆତା ବେଟା। ଏ ନନୀ, ଇଟା କାହିଁର ପାହା ମାନେ ପଡ଼ିଛେ ବହେନ? ଇଟା ତୋରଟା। ହଉ, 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 ଟିକେ ଠିକ୍ ଅଛେ। ଇ ପାହା ଇଟା ତୋରଟା। ଇଟା କାରଟା? ଇ ବଂଟା ଗୁଡ଼ିଆ। ଆଚ୍ଛା, ଦୁଇ ଲୋକଟା ତ ହେଟା ଗଲା। ହରେ ନନୀ, ଇ ଛିପଲି ପାହା କେନ୍ କନିଆଟା ରେ? ଛିପଲି ପାହା କେନ୍ ଶଲାଟା? ଇଟା ତ, ଇଟା ଜେନ୍ଟସ ଛିପଲି। ଲେଡିଜଟା ତୋରଟା ଘିନି ଦେଖି। ଆରେ ସତ୍ କରି ମତେ କହ ରେ ବହେନ, ଆମର ଘରକେ କିଏ ଆସିଛେ କାଁ? ଘରକେ କିଏ ଆସିଛେ? ସତ୍ କରି ମତେ କହ ରେ ବହେନ। କିହେ ନାଇଁ ଆସି, ଡରୁଛୁ। ଆମର ଘରକେ କିଏ ଆସିଛେ କାଁ? ଘରକେ କିଏ ଆସିଛେ? ସତ୍ କରି ମତେ କହ ରେ ବହେନ। ମୁଇଁ ନାଇଁ ଜାନି, ମୁଇଁ ନାଇଁ ଜାନି, ତୁଇ ଜାନିଛୁ ରେ, ମୁଇଁ ନାଇଁ ଜାନି, ତୁଇ ଜାନିଛୁ ଗା, ମୁଇଁ ନାଇଁ ଜାନି। ନନୀ, ମୋର୍ ଘର୍ ତ ଏରା, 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 ଏରା ଗନ୍ଧୁଛେ, ସତ୍ କରି ମତେ କହ ରେ ବହେନ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ଗା ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ମୁଇଁ ହଉଛେଁ ତୋର୍ ବରଖା ଦଦା, ତୁଇ ହଉଛୁ ମୋର୍ ବହେନ। ଜାନଲୁ କି ନି, ମୋର୍ ପିଠିର୍ ବହେନ ଭାଇ। ଏ, ତମର୍ ପିଠିର୍ଟା। ସଟ୍ ଯାଇଛେ ମୋର୍ ପିଠିରେ। ଯାହା କହେବୁ ମତେ ସତ୍ କହେବୁ। ଜାନଲୁ? ନାଇଁ କରବୁ ଠକା ନରା, କରିଦେଲେ ଦେମି ସାରା, କହିଦେଲେ ଦେମି ସାରା। ନାଇଁ କରବୁ ଠକା ନରା, ଠକଲେ ତତେ କରମି ସାରା, ଠକଲେ ତତେ କରମି ସାରା। ଉପର ତଲି କାଦ, ଉପର ପାନ୍ଟା ତଲି କାଦ, ଉପର ପାନ୍ଟା ତଲି କାଦ। ନନିରେ, ଉପର ପାନ୍ଟା ତଲି କାଦ। ଏ ବହେନ ପଟା ମରା ହେଇଛେ ରେ, ପଟା ମରା ହେଇଛେ, ସତ୍ କରି ମତେ କହ ରେ ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ନିନି, ଏ ବହେନ, ତୋର ଭାବି କାହାଁ ଗେଲା ରେ? ମୋର୍ ଭାବି ତ ମେଲା କରିକି। କାଣା ମେଲା କରିଛେ? ଓ, ଶନି ମେଲା। ଇ ମଙ୍ଗଳବାର ଦିନ ବି ଶନି ମେଲା କରୁଛେ ପୁତା? ଦେଖ ତ ହୋ, ଯେ ଘରେ ଛେ ତ? अरे घर में है तो बुलाओ तेरे भाभी को मेरे पास। यस। ବୋଲା, ବୋଲା। ଆନି ଦେଇଛେ। ପଛେ ଦେମି ଚଟକନ ବରା। ହେ ବହୁ, ବହୁ ବୋଲ। ଏ, ମୋର୍ ଦା ଆସିଲେନ, କେନ୍ତା କର୍ମା ଗା? କାଁ ବଏଲ? ମୋର୍ ଦା ଆସିଲେନ, କେନ୍ତା କର୍ମା ବୋଲୁଛେ? ବୋଲେ, ସକାଲ ସକାଲ ଧର ମୁଇଁ କାହିଁ ଆସବେ? ଇହାଦେ ସେମାନେ ଖାଇ ପିଇ କରି ତାଙ୍କର ଗାଧା ମୁଢ଼ି ଢିଲବାର ଅଛେ ଆରୁ। ଦେଖୁଛ କି ନାଇଁ, ଘର ପୁରେଇ ଦେ, ଛର ଚିନ୍ତା ନାଇଁ କି ଅର୍ଥ ନାଇଁ, ମୁଇଁ ଯେ କେତେ ବେଲୁ ଆସିକରି ମୁଇଁ କେଡ଼େ ଘାଟ ଟିଙ୍ଗାଲି ହେଇ ସାଇଲି ନ। ହଁ ତ, ମୋର୍ ଦାଦା ଡାକି ଡାକି ମରେନ, କେନ୍ତା କର୍ମା ବୋଲୁଛେ? ହଁ, ତୁମେ ଫିରି ଯାଅ। ମୋର୍ ଚିନ୍ତା କାଜେ କରୁଛ, ମୁଇଁ ପୁରା ମାୟା ଥର କର। ଭାସି ଗଲୁ, ଆଇ ମାୟା ଧର ବୋଲେ ହେବା କେ, କେନ୍ତା କରମୁ ଇହାଦେ କହ ତ? ଆମର୍ ନିନି ଦାଦା ପଲେଇ ଆସିଲେନ ଯେନ୍ତା। ହରେ ରାଧା। ମୁଇଁ କେନ୍ତା କହୁଛେଁ କି ନାଇଁ ଆସ ବଏଲେ ବୁଝୁଛ? ନା ନନି, ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ପଲା, ପଲା, କେନ୍ ବାଟେ ଯିବ ସୁନା କହ ଗୋ। ଯା ରେ ବେଟା, କେନ୍ ବାଟେ ଯିବୁ ଯା। କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ମାୟା ଧର ବୋଲେ ହେବା କାଁ? ଏ ବା, ତୋର ମଜା ଦାହି ଧରି ଦେ, ଧରି ଦେ। ମାମୁଁ, ମାମୁଁ। କିଏ ରେ? ଏ ବା ମାମୁଁ, ମୁଇଁ ତୁମର ଭଞ୍ଜା ହୋ। ଟିକେ, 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 ନାମ ତାକ ମାନେ ଜାନିଛ କି ନାଇଁ? ଦେବତା। ଆଜି ତୁମ ନାମ ମାୟାଧର। ଆରେ ବେପାରୀ ମାୟା କର। ଏ ପିଲା, ମୁଇଁ କିଏ? ମୁଇଁ ହଉଛେଁ ତ୍ରେତୟା ଯୁଗର କପି। କପି ମାନେ ହନୁମାନ। ଓ ହନୁମାନ, ଜୟ ମା ହନୁମାନ। ତୋର ମାୟା ବଢ଼ଲ, କାକେର କଲା, କଷି ସୁତି କିଛି ନି ରଖେ। ହେ ବନ୍ଧୁଟି ଆନମି। ପରଛା କୁଡୁମ କୁଡୁମ କରବା। ପରଛା। ଶେଷ ଯିବୁ। ଜେରା ତ, ମୁଇଁ କହୁଛେଁ କି ନାଇଁ, ଇହାଦେ ଆସୁଥିବେ ନ। ହଁ। ଆମର୍ ନିନି ଦାଦା, ଆର୍ ତମେ ନାଇଁ ଆସ, ନାଇଁ ଆସ ବୋଇଲେ ମାନ ନାଇଁ, କେନ୍ତା ହେଲା ସବୁ ଏଟା ସଂସାର ଫସେଇ ଦେଲ। ସବୁ ହେ ବେଟା। ଜାନିଛ କି ନାଇଁ? ଇଟା ଆର୍ ତୁମ ନାମ ମାୟାଧର। ଆରେ ବେବାରେ ମାୟା କର। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଏ ବା ମାମୁ, ମୁଇଁ ତୁମର ଭଞ୍ଜା ଆଇଛେ, ତମେ ନାଇଁ ଥାଇ ଯେ ମୁଇଁ ପଲେଇ ଆସିଲି ମାମୁ। ଘର ଜୁଗବାର ଲାଗି ଆଇଛେ ମାମୁ। ଭଞ୍ଜା? ହଁ ମାମୁ। ହେ ଭଗବାନ। ମାମୁ। ଭଞ୍ଜା। ଓ ମାମୁ, ମତେ ପାଇ ଟିକେ କର। କାଁ ହେଲା? ପାଇ ଟିକେ କର। ହେ, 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 ତୋର ବୁଆ ଖାଇବାକେ ଦେଇଛେ ନି, ପାଇ କରମି। ମୁଇଁ ପରେ ତୁମର ଭଞ୍ଜା ମାମୁ। ଆହା, ଦେଖି ଚନ୍ଦ୍ରସେନା ହେଲା ଚକିତ, ସାକ୍ଷାତେ ଦେଖିଲା ଯଶୋଦା ସୁତ। ମନେ ବିଚାରିଲା ଧର୍ମ ରଖିଲା, ହେଲେ ଅପୁତ୍ରିକ ପୁତ୍ର ବାର ବଞ୍ଚିଲା, ବୋଲି ନ ହେଲେ ମୌନ। ବୋଲେ ଭାନୁ ସୁତା ଖୋଜୁଥିବେ ମାତା ପ୍ରାଣନାଥ, ପ୍ରାଣନାଥ, ନେଇ ଛାଡ଼ ନନ୍ଦ ନାଥ। ଏ କାହ୍ନୁ ମୋଲ କାହିଁ ଯାଇଛେ, ଏ କାହ୍ନୁ ମୋଲ କାହିଁ ଯାଇଛେ, ଆଲ୍ କିଏ ଦେଖିଥ କାଁ କହିଦେ ମତେ, ଏ କାହ୍ନୁ ମୋଲ କାହିଁ ଯାଇଛେ। ଆଜି ପୁଜମି ତୋର କାହ୍ନୁକେ, ପୁଜମି ତୋର। ଏ କାହ୍ନୁ ମୋଲ କାହିଁ ଯାଇଛେ। ଲେଟ୍ରିନ୍ ଭିତରକେ ଯାଇଛେ, ହେତାକେ। ଏ କାହ୍ନୁ ମୋଲ କାହିଁ ଯାଇଛେ, କିଏ ଦେଖିଛ କହ ଗୋ ମତେ, ଏ କାହ୍ନୁ ମୋଲ କିଏ ଯାଇଛେ। ହେ କାହ୍ନୁ ମୋଲ କାହିଁ ଯାଇଛେ, ଆର୍ କିଏ ଦେଖିଛ କହିଦେ ମତେ, କାହ୍ନୁ ମୋଲ କିଏ ଦେ, କାହ୍ନୁ ମୋଲ କାହିଁ ଯାଇଛେ, ଯେ ଦେଖିଛ କହିଦେ ମତେ, କାହ୍ନୁ ମୋଲ କିଏ ଦେଖି, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ। ଆର୍ ଚନା ମୁଗଫଲି ଦେମି ପେଟେ, କାହ୍ନୁ ମୋଲ କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋଲ କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋଲ କାହିଁ ଯାଇଛେ। ନାଲେ ବାବୁ ତୁଥନ ଲେ। ଏ ବାବୁ, କୁଥଲ? ଓ ଭଞ୍ଜା। ଏ କୁଥଲ? ଯଦି ତୁମେ ବି ଆସଲ ଭଞ୍ଜା। ନାଲେ ବାବୁ ତୁଥନ ଲେ। ମୁଇଁ। ଏ ବାବୁ ତୁଥଲ? ତୁମର ଭଞ୍ଜା ବୋଲି ନାଇଁ କହେ ତ। ନାଲେ ବାବୁ ତୁଥଲ? ହେ ଜନାର୍ଦ୍ଦନ, ହେ ମାୟାଧର, ହେ ଜଗତ କର୍ତ୍ତା, ହେ ଜଗତର ନାଥ ଜଗନ୍ନାଥ, ଏତ୍କି କଥାଟେ ତମକୁ କହିଦେଲି ଭଞ୍ଜା, ଯେ ମତେ କାଣା ପାପ ଲାଗବା କି ପୁଣ୍ୟ ହେମି ଯେ ମୁଇଁ ନାଇଁ ଜାନବା। ଯେ ଭଞ୍ଜା, ତୁମର ହେ ପାହାଧୁଲ ଟିକେ ଦେଲେ ମୁଇଁ ତରି ଯାତି। ଆଇ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ। ଏ ବାଟୁଥିଲ ରେ। ଚରଣର ଧୂଳା ମାଖିବି। ହେଲେ ଆମର କୃଷ୍ଣଟା ମାଥୁଛେ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଅଶେଷ ଜନ୍ମର ପାପ ହେ, ଅଶେଷ ଜନ୍ମର ପାପ, ଅଶେଷ ଜନ୍ମର ପାପ ମିଟାଇ ଦେବି। ଚରଣର, ଚରଣର, ଚରଣର ଧୂଳା ମାଖିବି। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଭଞ୍ଜା, ଘରକେ ଯିମା ବା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ ହେନ୍ତି ପାଇ ହେଲା ମୁଇଁ। ରୋକ ରେ। ହେନ୍ତା ପାଇ ହେଲେ ନାଇଁ। ଜାନୁଛ ମୁଇଁ ବୁଢ଼ା ବୁଢ଼ୀ ଲୋକ୍, ହେନ୍ତା ପାଇ ହେଲେ ନା ହୁଏ। ମୁଇଁ ଏକ, ଦୁଇ, ତିନ୍ କରମି, ଆସିକରି ପାଇ ହେବ ବଲେ ମୁଇଁ ପାରମି, ନା ହେଲେ ନାଇଁ ପାରେ। ଠିକ୍ ଅଛେ? ଥୋଇଲି। ଏକ, ଦେଢ଼, ଦେଢ଼ ହେଇଛି। ଦୁଇ, ଦୁଇ, ଭଞ୍ଜା, ତିନ୍, ତିନ୍, ପାପ। ମଲି ରେ ପୁଅ, ଏ ମଲି ରେ, ଏ ଉଠା ରେ ମତେ, ଏ ବାବା। ଶଶୁର ମାରବା, ମାରବା, ମାରବା। ନାଇଁ ପାରବୁ, ହେନ୍ତା କରି ଫିଙ୍ଗି କେତେ ପାଉଁଛ ଅଛେ, ପାଉଁଛ ମାରିକି ଚଢ଼ତାନି ଗଛକେ। ମାମୁଁ, ତମେ ଗନ୍ତି ଭୁଲ୍ କରିଦେଲ। ମାମୁଁକୁ ଭଣଜା ମାରିବେ ଆର୍ ମାଇଁକୁ ଭଣଜା ରଖିବେ। ଇ କଥା ଧରୁଛୁ ତ ମନେ? ହେନ୍ତା କରି ନାଇଁ। ମାମୁଁ। ଆସ ଯିମା, ଚାଲି ଚାଲି ଯିମା। ତମେ ଗନ୍ତି ଭୁଲ୍ କଲ ବୋଲି ଏନ୍ତା ହେଲା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ ସଧୀରେ ଚଲିଲେ ନନ୍ଦପୁରକୁ। ନିଦ୍ରା ତେଜି ନନ୍ଦରାଣୀ ନ ଦେଖି କୃଷ୍ଣଙ୍କୁ ପୁଛନ୍ତି ଗୋପୀଙ୍କୁ। ଗୋପୀଏ ଲୋ ଗୋପୀଏ, କେନି ନେଲ ମୋ ନୀଳମଣି ରେ ଗୋପୀଏ। ଅଗୋ ନାନୀ! କିଏ ଲେ ଲଲୁଛେ କୁଲିଆ ଦଗଲ ଗୁଟେ ଇଆଡ଼େ ନାନୀ, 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 ନାନୀ ବୋଲୁଛେ? ନାନୀ! ନାନୀ ଗୋ, ମୁଇଁ ତୋର ଚନ୍ଦ୍ରସେନା ଭାଇ ଗୋ, ଜୁହାର କରୁଛେଁ। ଏ ବା, ଭଲେ ଥା ଲେ, ଭଲେ ଥା, ବୁଲା ହେଇଥା ଲେ ଆଉ। ଏ ଆଉ, ତୋର ଭନ୍ଦାକେ ଦେଖଲୁ କାଁ? ଦେଖ ତ, ବାଘ ଧଲା ବସି ନିଜର ପୁଅ ହେଲେ ବି ଲେ। ଆର୍ କାଣା? ଦେଖ ତ, ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଥୁଇଲା ଖତୁ? ଥୁଇଲା ଖତୁ, ଇଟା ମୁଇଁ ଥୁଇତେ ସେଟା ସେ ଥୁଇଛେ। ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଦେଖ ତ, ମୁଇଁ ନୁଲୁଛେଁ, ଗାଁ ଥାଲା ନୁନି ନି ପାଉଛେଁ ତୋର। ନାନୀ ଗୋ, ଯଦି ତୁଇ ଜନମ ଜାତ କରିଥିତୁ ଚିଆଁତା ଟିକେ। ଆର୍ ତୋର ବୁଆ ଜନମ କଲିଛେ, ମୁଇଁ ତ ଜନମ ନାଇଁ କରି। କେନ ଗୁଟେ ବେଟି ଆନିଛୁ। ହଏ, ମୁଇଁ ପରେ ବେଟି ଆନିଛେଁ, ଦେଖଲେ, ମୁଇଁ ପରେ ବେଟି ଆନିଛେଁ। କାର ହଗଲାଟା, ମୁତଲାଟା କି ଉଗଲାଟା ଗୁଟେ ଧରି ଆଇଛୁ। ହଏ, ହଏ। ଆର୍ ମୋର୍ ପୁଅ ବୋଲୁଛୁ, ଯାହିଁ ଯାଉ, ତୋର କାଁ ଯାଉଛେ ଗୋ ନାନୀ? ହେ, ହେ। ଯଦି ତୁଇ ଜନମ କରିଥିତୁ କାନ ଚେଇଥିତା। ତୁଇ କଥା ବୋଲି କଥା କହୁଛୁ କାଁ ଲେ, ଆଉ ଇଟା ମତେ? ହାଁ? ତୁଇ କଥା ବୋଲି କଥା କହୁଛୁ କାଁ? ମୋର୍ ଘରକେ ଯାଇଥିଲା ମୋର୍ ଭଞ୍ଜା। ଆଁ? ମାମୁଁ ବୋଲିକିରି ସହି ଦେଲି। ତୋର୍ ଘରକେ ଯାଇଥିଲା? ମୋର୍ ଘରକେ ଯାଇଥିଲା, ମାମୁଁ ବୋଲିକିରି ସହି ଦେଲି ନାନୀ। କାଣା ରେ ଭାଇ କହେମି? ଖାଏଲା ତ ଖାଏଲା, ମୋର୍ ଖାଏଲା ଖୁର୍ଦି ଗୁଟେ ନେଡ଼ ଛାଡ଼ି ଦେଇଛେ। ଥୋ, ଥୋ, ତେନେ କଥା କହୁଛେ ମୋର୍ ଭାଇ ଦେ। ଅଲଗା କାଲ୍ ଖୁଲିଲେ ତ ନାଇଁ ହଗି, ତୋର୍ ଖୁଲିଲେ ହଗିତେ। ଇ ଛୁଆ ପିଲା କେନ ଭଲ୍, କୁହୁମୁତ ବି ଭଲ୍। ତୋର୍ ଖୁରି ରାନ୍ ତ ମିଲେ ନେଟେ ଛାଡ଼ସି, ତୁଇ କେନ୍ତା ହଁ ବୋଲବୁ ଯେ? ଅତପତିଆ କରି ବୁଢ଼ା ମୁନୁଷ ଗୁଟେ ଆର୍ ଛୁଆ ପିଲା ଗୁଟେ ସମାନ ହେବା। ଏ ଦେ ତୋର୍ ପୁଅକେ ପାଏଲୁ ଆର୍ ମନା। ନା ରେ ବାବୁ। ତୁଇ ତେତେ ବେଲୁ ଉଠି ଆସିଛୁ, ମୁଇଁ ତତେ ଯାଁ ଥାଲା ନୁରୁଛେଁ ଦେଖ ତ। ହାଁ? ଆ ତ ଇଆଡ଼େ, ଆ ଇଆଡ଼େ ଦେ ତ ବାଲି ଦେ, ଦେ ତି, ଦେ ତତେ। ତୋର ବାଲି ଦେ ତତେ ଦେ ତୁଇ। ଏ ବାବୁ, ମୋର୍ ଭଞ୍ଜାକେ ପିଟା ମରା ନାଇଁ କର। ନାନୀ, ମୁଇଁ ଗଲେ ପଛେ ମୋର୍ ଭଞ୍ଜା ଟଣ୍ଟି ଚା ଚିପି ଦେବୁ ମୋର୍ ପଛେ। ମୁଇଁ ଥିବାର ତ ମୋର୍ ଭଞ୍ଜାକେ କଥା ବୋଲି ଦେଖ ତ, ଦେଖ, ଉଠ, ଉଠ କହେମି, ଉଠ। ନାଇଁ। ଏ ସମୟେ ଚନ୍ଦ୍ରସେନା ମିଳିଲେ, କୃଷ୍ଣଙ୍କୁ ଦେଇ ନମସ୍କାର କଲେ। ଯଶୋଦା କୃଷ୍ଣଙ୍କୁ ବସାଇ କୋଳେ, କ୍ଷୀର ଖୁଆଇ ମୁଖେ ଚୁମ୍ବ ଦେଇ, ଦୋଳି ଗୀତ ଗାଇ ମନରଞ୍ଜାଇ, କହେ ବଦନା ଧରିଣ। ରାଧା ଦାମୋଦର ଯୋଡ଼ିବେ ନିକର ସୁଜନେ ସାଧୁ ଜନେ, ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। କୃଷ୍ଣେ କରତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଜୀବିତ। ସେଇ ବାଳକର ସବୁବେଳେ ମଙ୍ଗଳ ଥାଉ ଏବଂ କୃଷ୍ଣ କଲ୍ୟାଣ କରିଥାନ୍ତୁ। ମା ଦୁର୍ଗା ତାଙ୍କର ଦୁର୍ଗତିରୁ ଉଦ୍ଧାର କରୁନ୍। ସେଇ ଷଷ୍ଠୀ ଦେବୀ 120 ବର୍ଷ ପରମାୟୁ ଦଉନ୍ ବଲ ଆନନ୍ଦ ଗବାର। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବଲ ଆନନ୍ଦ ଗବାର। ହରି ବୋଲ। ଚଳା ପଥ କୁସୁମିତ ହେଉ ବଲ ଆନନ୍ଦ ଗବାର। ହରି ବୋଲ। ସେଇ ଗଣେଶ ବାବା, ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦିଅନ୍ତୁ ବଲ ଆନନ୍ଦ ଗବାର। ହରି ବୋଲ। ବଡ଼ ହେଲେ ଗୁଟେ ଡାକ୍ତର ଚାକିରି ହଉଛେ, ଡୁଡୁଆ ମାନଙ୍କୁ ସୁଜା ଦେବା ବଲ ଆନନ୍ଦ ଗବାର। ହରି ବୋଲ। ଆଉର ଗବାର। ହଁ। ଆଜ୍ଞା, ଛୁଆର ମା ବାପା ତୁମେ କେଉଁ ଆଡ଼େ ଗଲ? ଛୁଆର ମା ବାପା ତୁମେ କେଉଁ ଆଡ଼େ ଗଲ? ଆଜ୍ଞା, ପୁତ୍ର ସମ୍ପତ୍ତି ଯେ ଧନ, ଘରକୁ ସୁନ୍ଦର। ପୁତ୍ର ନଥିବାର ଘର ହୁଅଇ ଅନ୍ଧାର। ଠିକ୍ ଅଛେ, ଛୁଆର ମା ବାପାଟା ଆସୁନ୍ ଆଉ ଛୁଆକେ ନେଇଯାଅ। ଛୁଆର ବୁଆ କେନେ ଅଛ ଆସ ହୋ, ଛୁଆର କକା କେନେ ଅଛ ଆସ, ତାକର ବବା ବେଲେ ବି ତ ଆସ ହୋ, ଆଡ଼ଭାନ୍ସ ଲେମ୍ବାଉ ରସ, ଆଡ଼ଭାନ୍ସ ଲେମ୍ବାଉ ରସ। ଛୁଆର ବାପା କେନେ ଅଛ ଆସ, ଛୁଆର ବାପା କେନେ ଅଛ ଆସ ହୋ, ଆଡ଼ଭାନ୍ସ ଲେମ୍ବାଉ ରସ, ଏ ଆଡ଼ଭାନ୍ସ ଲେମ୍ବାଉ ରସ। ଛୁଆ ଧରେଇ ଦେଲ କେନ୍ତା ନା ରହେଲ, ଛୁଆ ଧରେଇ ଦେଲ କେନ୍ତା ନା ରହେଲ। ହେନ୍ତା ନା ହୁଏ। ତୁମେ ଧରି ଦେଲ ଟଙ୍କା 500 ହୋ, ଆଡ଼ଭାନ୍ସ ଲେମ୍ବାଉ ରସ। ତୁମେ ଧରି ଦେଲ ଟଙ୍କା 500 ହୋ, ଆଡ଼ଭାନ୍ସ ଲେମ୍ବାଉ ରସ, ଆଡ଼ଭାନ୍ସ ଲେମ୍ବାଉ ରସ। ଆର୍ କିଏ ନା ଗୋ? Hello, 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 hello.